ହୋଟେଲକେ ଆମେ ପଲେଇ ଆଇଲୁ, ଦେଖିଦେଲୁ ଯେ ବିରି ବରା ଚାଲୁଛେ। ବିରି ବରା ଦେଖିକରି ମନ୍ ଟକ୍ ଟକ୍ ହେଇଗଲା। ଇଆଡ଼େ ଦେଖିଦେଲୁ, ସବୁ ଛନା ହେଇକରି ଗରମ ଗରମ ସବୁ ଅଛେ। ଚନା ଝୋଲ୍ ବଢ଼ିଆ ଲାଗୁଛେ, ଦେଖଲେ ଭଲ୍ ଦିଶୁଛେ, ଭଲ୍ ଲାଗ୍ବା ବୋଧେ ଲାଗୁଛେ। ଇଆଡ଼େ ବାହାର ଆଡ଼େ ଦେଖିଲୁ, କେହି ନାଇଁ ଆସବାର୍। ଜଣେ ଭାଇଟେ ସିଆଡ଼ୁ ପଲେଇଗଲା, ଆସୁଥିଲେ ଝାରଖଣ୍ଡ ଷ୍ଟାଇଲରେ, ଦେଖୁନ୍ ଟିକେ। ଶାହରୁଖ ଖାନ ବି ଫେଲ୍ ହେଇଯିବା ଯେନ୍ତା ଚାଲୁଛେ ଦାଦା। ଦେଖୁନ୍, ଦେଖୁନ୍। ସିଙ୍ଗଡ଼ା ମାଗଲା, ସିଙ୍ଗଡ଼ା ବି ଦଉଛେ ଇହାଦେ। ଆଉ ଇଟା ଚନା ଝୋଲ୍ ବି ଦେବା ଇହାଦେ। ଆଉ ଦେବା ସେ ଇହାଦେ, ଖାଇବାର୍ କେ ଯାଉଛେ ଇହାଦେ ଚଟନି। ଇଟା ହଉଛେ ବିଟ୍ ନୁନ୍, ବିଟ୍ ନୁନ୍ ମିର୍ଚା ଗୁଟେ ଦେଇଦେଲା, ସେ ଛିନଲା। ଆଉ ସେଟା ହେଲା ବସବା, ଇହାଦେ ବସଲା ଦେଖ, ବସିକରି ଖାଏବା, କେନ୍ତା ଲାଗ୍ବା ଯେ ସବୁ କହେବା। ବହୁତ ବଢ଼ିଆ ଲାଗ୍ସି ଇନର୍ଟା, ଖାଇବାର୍ କେ ଆସ। ଦେଖ, ଦାଦା କେନ୍ତା ଖାଉଛନ୍ ଯେ। ଖାଇ ସାରିକରି ତାକର୍ ଗାଏ ଚରେଇ ଗଲେ।